ହ୍ୟାଲୋ, କେନ୍ତା ଅଛ ସଭେ? ହ୍ୟାପି ନ୍ୟୁ ଇୟର୍ ସମସ୍ତଙ୍କୁ। ଆଉ କାର୍ କାର୍ ନ୍ୟୁ ଇୟର୍ କେନ୍ତି କେନ୍ତି ଗଲା ଯେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବ। ଆମେ ଏଇଟା ନ୍ୟୁ ଇୟର୍ରେ କରିଥିଲୁ ପୁଡ଼ାଲା ପିଠା, ପୁରା ଟ୍ରାଡିସନାଲ୍ ୱେରେ ଚୁଲିରେ। କହେସନ୍ ନା, ଶୀତ ଦିନେ ପୁଡ଼ାଲା ପିଠା ଭାରି ମିଠା। ଆଉ ମତେ ତ ପୁଡ଼ାଲା ପିଠା ହେନ୍ତେ ହିଁ ବହୁତ ବଢ଼ିଆ ଲାଗ୍ସି। ସବୁ କେକ୍ ପେଷ୍ଟ୍ରି ଠାନୁ ବି ପୁଡ଼ାଲା ପିଠାର ଟେଷ୍ଟଟା ମତେ ବହୁତ ବଢ଼ିଆ ଲାଗ୍ସି। ତାର୍ ଉପରର ଯେନ୍ ଥିନ୍ କ୍ରଷ୍ଟ ଆଉ ଭିତରେ ଯେନ୍ ସଫ୍ଟ ହେଇଥିସି, ଓହୋ, ତାର୍ ଟେଷ୍ଟ ଗଜବ ଲାଗ୍ସି ନାଇଁ କହନ। ଆଉ ମୁଇଁ ତ ଫ୍ରିଜରେ ରଖିକି ସରବାର୍ ତକ୍ ଖାଏସି, ମାନେ ଟିକେ ବି ୱେଷ୍ଟ ନାଇଁ କରେ, ମତେ ଏତେ ବଢ଼ିଆ ଲାଗ୍ସି ଯେ। ଆଉ ଛୋଟ ବେଲୁ ଇତାର୍ ସାଙ୍ଗେ ଗୁଟେ ମୋର୍ ଅଲଗା ଟାଇପ୍ର ମେମୋରି ଅଛେ, ମାନେ ଇଟା କାଇଣ୍ଡ ଅଫ୍ ଇମୋସନ୍ କହିଲେ ଚଲେ। ଛୋଟ ବେଲୁ ଆମେ ଯେବେ ବି ମୋର୍ ମାମୁଁ ଘରକେ ଯାଏସୁଁ, ମୋର୍ ମାମା ସବୁବେଲେ ବନଉଥିଲା ଆମର୍ ଲାଗି। ସେ ତ ଏବେ ନାଇଁନ, ଏବେ ମୋର୍ ବଡ଼ମା, ବବା ସବୁବେଲେ ବନାସନ୍ ଆମର୍ ଲାଗି। ଇଥର ବି ଆମେ ଇଟା ଯାଇଥିଲୁ ନ୍ୟୁ ଇୟର୍ରେ। ନୂଆ ବର୍ଷର ଆଗର ଦିନ ରାତିରେ ଚୁଲିର ସାଇଡ଼୍ରେ ଆମେ ସବୁ ଭାଇ ଭଉଣୀ ମାନେ ବେଶୀ ବସିକିରି ଗପୁଥିଲୁ ଆଉ ନିଆଁ ତାପୁଥିଲୁ। ଆଉ ଶୀତ ତ କେନ୍ ଜୋର୍ ହଉଛେ ନାଇଁ କହନ, ମାନେ ପୁରା ଜାଡ଼ି ଯାଉଛେ, ଜାନିଛ ତ। ଇଆଡ଼େ ଯେ ବବା ଏଇଟା କରେଇରେ ମାନେ ସେ ଚାଉଲ୍ ଗୁଣ୍ଡକେ ଘାଣ୍ଟିକିରି ତାପରେ ଏଇଟା ପତର୍ ଦଉଥିଲେ, ତାର୍ ଉପରେ କୁଇଲା ପକାବେ ବୋଲିକିରି। ଏଟାକେ ଏନ୍ତିକରି ମାନେ ପୁରା ହୁ ହୁ ନିଆଁ ଜଲୁଥିସି, ତାର୍ ଉପରେ ରଖିଦେସନ୍ 10ରୁ 15 ମିନିଟ୍ ତକ୍, ଟିକେ ଭଲସେ ସିଝିଯିବା ବୋଲି। ଆଉ ତାର୍ ପରେ କାଁ କରସନ୍ କି ସେ ମାନେ କାଠ ସବୁକେ କାଢ଼ି ଦେଇକିରି ତଲେ କମ୍ କୋଇଲା ଦେସନ୍ ଆଉ ଉପରେ ଯାହା ସବୁ କୋଇଲା ବାହାର କରି ଦେଇଥିସନ୍ ସେଟାକେ ଦେଇଦେସନ୍ ଆଉ ରାତି ସାରା ହେନ୍ତି ପୁରା ଛାଡ଼ି ଦେସନ୍। ତ ଯେନ୍ ସ୍ଲୋ ନିଆଁରେ